ଆମେ ଯେନ୍ ସୋସାଇଟି ନ ରହୁଛୁଁ, ସେ ସୋସାଇଟି ନ କାଣା ହଉଛେ କି, ଇନ୍ କେସ୍ ଯଦି ଆମର୍ ସାଙ୍ଗେ କେନ୍ ପ୍ରୋବ୍ଲେମ୍ ଗୁଟେ ହେଇଗଲା, ଧରିନିଅ ଏବେ ଜର୍ ମୁଡ଼୍ ଗୁଟେ ହେଲା, କି ଆମେ କେନ୍ ବାଟେ ଯାଉଥିମୁ, ଏକ୍ସିଡେଣ୍ଟ ପତର୍ ହେଇଗଲୁ, କି ଆଉ କାଣା, ଆମର୍ କାମ୍ ଧନ୍ଦାରେ ଆମ୍କେ ସଫଲ୍ ନାଇଁ ମିଲବାର୍ ନା, ବେଲେ ଆମେ କାଣା କରସୁଁ କି ଆମେ ଆମର୍ ରାଶିଫଲ୍ ଲଗେ ଯାଏସୁଁ ଆରୁ ଚେକ୍ କରସୁଁ। ଆର୍ ଭାବସୁଁ ଯେ ନାଇଁ, ଆମର୍ ରାଶିରେ ଟିକେ ଇ ଜିନିଷ୍ ଟିକେ ପ୍ରୋବ୍ଲେମ୍ ଅଛେ, ସେଥିର୍ କାଜେ ଆମ୍କେ ଏନ୍ତା ଅସୁବିଧା ହଉଛେ ବଲିକରି। ଠିକ୍ ଅଛେ, ରାଶିଫଲ୍ ଦେଖବାଟା ଖରାପ୍ ଜିନିଷ୍ ନାଇଁ ସେ, ବଟ୍ ଆମେ ଇଟା ଭୁଲି ଯାଏସୁଁ ଯେ ଭଗବାନ୍ ରାମ୍ ଆଉ ରାବଣର ବି କାଣା ଗୁଟେ ରାଶିଫଲ୍ ଥିଲା, ବଟ୍ କାଣା, କାହାକେ ସଫଲ୍ ମିଲଲା? ଯିଏ କି ଭଲ୍ କର୍ମ କଲେ, ଯେନ୍ତା ଭଗବାନ୍ ରାମ୍। ରାବଣ ବି କର୍ମ କଲା, ବଟ୍ ସେ କାଣା କଲା କି ସେ ଖରାପ୍ କାମ୍ କଲା। ତାର୍ ନ ସବୁ କିଛି ଥାଇକରି ବି ସେ କାଣା, ସେ ଅତ୍ୟାଚାର୍ କରବାରେ ଲାଗଲା, ତାର୍ ଟାଇମ୍କେ ମିସୟୁଜ୍ କଲା, ସେ ଅହଙ୍କାର୍ ନ ଡୁବି ରହେଲା। ବଟ୍ ରାମ୍ ଭଗବାନ୍ କାଣା, ସେ କଷ୍ଟ ପାଇ ସୁଦ୍ଧା ମଧ୍ୟ ସେ କାଣା, ସେ ତାଙ୍କର୍ କର୍ମ ଠିକ୍ କରି ଚାଲଲେ, ଯେନ୍ ଫଳରେ କାଣା ହେଲା କି ତାଙ୍କେ ଆମେ ଆଜିର୍ ପର୍ଯ୍ୟନ୍ତ ବି ପୂଜା କରୁଛୁଁ, ମାନୁଛୁଁ, ତାଙ୍କର୍ ରୀତିନୀତିକେ ମାନିକରି ଚାଲୁଛୁଁ। ହେନ୍ତା କି ନି? ତ ଆମେ କାଣା କରବାର୍ ଅଛି କି ଆମର୍ ଯେନ୍ ଏବେ ଷ୍ଟୁଡେଣ୍ଟ ଲାଇଫ୍ ହଉ କି ଆମେ ଯେନ୍ ବିଜନେସ୍ ଲାଇନ୍ରେ ଯାଉଛୁଁ କି ଜବ୍ କରବା ପାଇଁ ଯାଉଛୁଁ, ବେଲେ ଆମେ ଆମର୍ କର୍ମକେ ଠିକ୍ କରବାର୍ ଅଛି। ଯଦି ଆମେ ଆମର୍ କର୍ମକେ ଠିକ୍ କରି କରି ରଖ୍ମା, ବେଲେ ଆମେ ନିହାତି ଲାଇଫ୍ରେ ସକ୍ସେସ୍ ହେମା। ଆଉ ଆମେ ଧରିନିଅ ଜବ୍ କରବା ପାଇଁ ଚାହୁଁଛୁ, ଆଉ ପଢ଼ବା ଟାଇମ୍ ନ ମ୍ୟୁଜିକ୍ ଶୁନ୍ମୁ, ଡ୍ୟାନ୍ସ କରି ବୁଲ୍ମୁ, ସାଙ୍ଗସାଥି ମାନକର୍ ସହିତ ବୁଲାବୁଲି କରୁଥିମୁ। ଇ ଜିନିଷ୍ ମାନେ କାଣା କି ଆମ୍କେ କିଛି ସମୟ ପାଇଁ ତ ଖୁସି ଦେବା, ବଟ୍ ଲଙ୍ଗ୍ ଟର୍ମରେ କାଣା ଆମ୍କେ ଅସୁବିଧା ଏକା ଦେବା। ତ ସେତାର୍ କାଜେ ଆମ୍କେ କାଣା କରବାର୍ ଅଛି କି ଉଚିତ୍ କର୍ମ କରବାର୍ ଅଛି। ଆଉ ଷ୍ଟୁଡେଣ୍ଟ ଅଛୁ ବେଲେ ଆମେ ଆମର୍ ଟାଇମ୍ରେ ଆମେ ପଢ଼୍ମା, ଆଉ ସେ ଟାଇମ୍କେ ମିସୟୁଜ୍ କରବାର୍ ନାଇଁ ନା। ଆଉ ଆମର୍ ଯେନ୍ କର୍ମ ନାଇଁ ଅଛି କାଏଁ, ସେ କର୍ମକେ ଠିକ୍ ହିସାବ୍ ନ କରବାର୍ ଅଛି, ଯେନ୍ ଫଳରେ କାଣା କି ଆମେ ଲାଇଫ୍ରେ ଯଦି କରିକି ଇନ୍ କେସ୍ କେନ୍ ପ୍ରୋବ୍ଲେମ୍ ବି ଆସ୍ଲା ବେଲେ ଫ୍ୟୁଚର୍ରେ ଆମ୍କେ ଖୁସି ମିଲ୍ବା।